ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ନାଇଁ ହେଲା, ନାଇଁ ହେଲା। କାଣା ନାଇଁ ହେଲା? ଆର୍ ଗୁଟେ କଥା ରହିଗଲା ଯେ। କାଣା ରହିଗଲା? ରାଧାର ଗର୍ଭ କେନ୍ତେ କହେବ ବହୁ ରେ? ଏ ମା, ଯେନ୍ ଦିନ ତ ଜନମ ହେଇଛେ ସେ ଦିନେ ଓ ଗର୍ଭ ଜ୍ଞାନ ବୋଇଲ? ହଏ, ହଏ। ଗର୍ଭ ଜ୍ଞାନ ବୋଇଲେ କାଣା କି କହେସନ୍? ଯେତେବେଲେ ମାତା ଗର୍ଭରେ ଛୁଆଟେ ସଞ୍ଚାର ହଉଛେ, ହଁ। ସେ କଥାଟି ପଚରୁଛେ ତମକେ ଏଇଟା। ମାତା ଗର୍ଭରେ ଯେତେବେଲେ ଛୁଆ ସଞ୍ଚାର ହେସି, ହଏ, ହଏ। ବୋଇଲେ କେନ୍ଟା କେତେ କେତେ ଦିନେ ହେଇଥିଲା? ହଏ, ହଏ। ଯଦି ଛୁଆମାନେ ମାର୍ ପେଟ୍ ଭିତରେ ଥାଇକିରି ଏତେ କଥାବାର୍ତ୍ତା ଜାଣୁଥୁତେ, ହଁ। ଇ ଅଧା ରାତି ଆସିକିରି ଉପର ବାହାଲ ଗାଁକେ ଏତେ ପରିଶ୍ରମ ନି କରତେ। ହଁ। ଘରେ ବସିକରି ତ ପଣ୍ଡିତ ହେଇକିରି ମାନେ ବେଦ ଲେଖତେ। ତମେ ବି ତ ତମର ମାର୍ ପେଟ୍ ଭିତରେ ଥିଲ। ହଁ। ତମର ହାତ ଗୋଡ଼ କାନ୍ ନାକ କେତେ ଦିନ ହେଇଥିଲା କହ ତ? ହିନା ରେ ବହୁ ରେ, ମୁଇଁ ତ ନି ଜାନବାର୍, ତମେ ପଚରଉଛେ ଶୁନବାର୍ ଲାଗି। ପଚରଉଛ? ହଏ, ହଏ। ଯେତେବେଲେ ମା ଗର୍ଭରେ, ହଁ। ଛୁଆଟା ତିଆରି ହେସି ନନି। ହଁ, ହଁ। ଆଗୋ ପ୍ରଥମେ ତାଳୁକା 9 ଦିନରେ। ହଁ, ହଁ। ଏ ମା, ପ୍ରଥମେ ତାଳୁକା 9 ଦିନରେ। ରହିଯ, ରହିଯ, ରହିଯ। ମନୁଷ ଲୋକ କେନ୍ତା ଉପର ହଉଛନ୍, ଆର୍ ତଲ୍, ଇ ଗଛ ଖୁଟେ ତଲ୍ ଆଡୁ ହଉଛନ୍, ଟିକେ କହେବ ଟିକେ। ଗଛ ମାନେ କାଏଁ ଯେ ତଲ୍ ଆଡୁ ହେଲା? ହଏ, ହଏ। ଆଉ ଆର ମଣିଷ ମାନଙ୍କରଟା କାଏଁ ଯେ ଉପର ଆଡୁ ହେଲା? ହଏ, ହଏ। ଗଛ ମାନେ ତଲ୍ ଆଡୁ ଆହାର ନଉଛନ୍ ବୋଲି, ହେଁ? ହଁ, ହଁ। ଗଛ ଖୁଟା ତଲ୍ ଆଡୁ ହେଇଥିଲା। ହଁ। ଆମେ ମାନବ ମାନେ ଯେହେତୁ ପହିଲେ ଉପର ଆଡୁ ଆହାର ନଉଛୁଁ, ହଁ। ସେଥିର୍ ଲାଗି ପହିଲା ଆମରଟା ଉପର ଆଡୁ ତିଆର ହେଇଥିଲା। ହଁ। କବି ମାନେ ପୁରାଣ ମାନକେ ପ୍ରମାଣ କରିଛନ୍। କାଁ ବୋଲିକିରି? ଆମକେ ବି ଗୁଟେ ଗଛ ବନେଇଛନ୍। ହଁ। କିନ୍ତୁ ଆମକେ ଓଲଟ ବୃକ୍ଷ ବୋଲି ପ୍ରମାଣ କରିଛନ୍। ହଁ, ହଁ। ଉପର ଆଡୁ ଖାନା, ଉପର ଆଡୁ ତିଆରି ହେଲା ବୋଲିକିରି, ହେଁ? ହଁ, ହଁ। ଓଲଟ ବୃକ୍ଷ ନା ପାଏନା। ହଁ। ଗଛଟା ତଲ୍ ଆଡୁ ଖାଇଲା, ତଲ୍ ଆଡୁ ହେଲା ବୋଲି, ହେଁ? ହଏ। ସେ ଶିରାଶଲ ଗଛ ବୋଲିକିରି ନା ପାଏଲା। ହଁ, ହଁ। ପହଲା ଆମର ତାଲୁଟା 9 ଦିନରେ ତିଆର ହେଇଥିଲା। ହଁ, ହଁ। ଏ ମା, ପ୍ରଥମେ ତାଳୁକା 9 ଦିନରେ, ହଁ। ଆଗୋ କପାଲ ହେଲା 18 ଦିନରେ, 27 ଦିନେ ଚକ୍ଷୁ ହୋଇଲା। ଆଗୋ ଚକ୍ଷୁ ବୋଲେ କାଁ? ଭୁସବାର ଚକ୍ଷୁ କେଁ? ଛୁରୀ କରି ବୁଝାଲି ନି କହେବାର ମାମୁ। କାଣା ସେ? ଚକ୍ଷୁ ଅର୍ଥାତ୍ ହେଲା ଆଖି। ହଁ। 27 ଦିନେ ଆମର ଦୁଇ ଆଁଖଟା ତିଆର ହେଇଥିଲା। ଆଚ୍ଛା, ଆଚ୍ଛା। ଏ ମା, 27 ଦିନେ ଚକ୍ଷୁ ହୋଇଲା, ଆଗୋ 36 ଦିନରେ ନାସା, ହଁ। ଏ ମା, 36 ଦିନରେ ନାସା, ହଁ। 45 ଦିନ ମୁଖ, ହଁ। ଆଗୋ 45 ଦିନ ମୁଖ, ଏ ମା, 54 ଦିନରେ କର୍ଣ୍ଣ। ଆଗୋ ରହିଯ, ରହିଯ, କର୍ଣ୍ଣ ବୋଲେ ଅନେକ ପ୍ରକାର କର୍ଣ୍ଣ ଅଛନ୍। ମହାଭାରତରେ ଗୁଟେ କୁନ୍ତୀଙ୍କର ପୁଅ କର୍ଣ୍ଣ ଅଛନ୍। ବାସ୍, ବାସ୍। ରାଧାଙ୍କର ପୁଅ ଗୁଟେ କର୍ଣ୍ଣ ଅଛନ୍। ହଁ। ସେ କର୍ଣ୍ଣ ମାନକେ ନାଇଁ କହେବାର। କେନ୍ଟା ସେ? କର୍ଣ୍ଣ ଅର୍ଥାତ୍ ହେଲା ସରି ମତରେ ଦୁଇ କାନ। ହଁ। 54 ଦିନେ ଆମର ଦୁଇ କାନଟା ତିଆର ହେଇଥିଲା। ଆଚ୍ଛା, ଆଚ୍ଛା। ଏ ମା, 54 ଦିନରେ କର୍ଣ୍ଣ, ଆଗୋ 63 ଦିବସେ କଣ୍ଠ, ହଁ। ଆର୍ 72 ଦିବସେ ହୃଦୟ ହୋଇଲା। ନଣନ୍ଦେ ଲୋ, ସୁନା ବୁଝ ମୋର ନବ ଛଇଲା। ଛାତି ତକ୍ ଯାଇଛେ ମାମୁ। ହଁ, ହଁ। ଇନୁ ଇଆଡ଼େ ତଲକେ ଅଛେ। ହଁ। ଆଗୋ 81 ଦିନରେ ନାଭିର ଜାତ। ହଁ, ହଁ। ଏ ମା, 81 ଦିନରେ ନାଭିର ଜାତ। ହଁ। ଆଗୋ 98 ଦିନେ ଗୃହର ସ୍ଥିତ। ରହ, ରହିଯ, ରହିଯ, ରହିଯ। ଗୃହ ବୋଇଲେ ଏନ୍ତା ଘରକେ କହେସନ୍। ଗୃହ ବୋଇଲେ ଏନ୍ତା ଘରକେ କହେସନ୍। ହଁ। ତୁମର ବୁଝବାର ବି ଠିକ୍, ହଁ, ହଁ। ମୋର କହେବାର ବି ଠିକ୍। ହଁ। ପିଣ୍ଡ ବ୍ରହ୍ମାଣ୍ଡ ଏକମତ। ତାହା ଜାଣନ୍ତି ସୁପଣ୍ଡିତ। ଯେନ୍ଟା ଆମର ପିଣ୍ଡ ନାଇଁ ନାଇନ, ହଁ। ଯେତେ ରାମାୟଣ ଭାଗବତ ଖୋଜିଲେ ବି ପାଇ ନି ପାର। ହଁ, ହଁ। ଆମର ଶରୀରେ ଯାହା, ହଁ, ହଁ। ପୁରାଣ କିବା ବ୍ରହ୍ମାଣ୍ଡରେ ବି ତାହା। ହଁ, ହଁ। ସରି ମତରେ କବି ମାନେ ପୁରାଣ ମାନକେ ପ୍ରମାଣ କରିଛନ୍। ହଁ। ଆମର ପେଟକେ ଗୁଟେ ଘର ବନେଇଛନ୍। ଘର ବନେଇଛନ୍। ଆମର ଇ ଘରଟା 98 ଦିନେ ତିଆର ହେଇଥିଲା ନନି। ହଁ, ହଁ। ଆଗୋ 98 ଦିନେ ଗୃହର ସ୍ଥିତ। ହଁ। ଏ ମା, 120 ଦିନେ ହୋଇଲା ହସ୍ତ। ହଁ, ହଁ। ଆଗୋ 120 ଦିନେ ହୋଇଲା ହସ୍ତ। ହଁ। 205 ଦିନରେ ଗୋଡ଼। ହଁ। ଏ ମା, 205 ଦିନରେ ଗୋଡ଼। ହଁ। ଆଗୋ 209 ଦିନରେ ଅଙ୍ଗୁଠି। ରହିଯ, ରହିଯ, ରହିଯ। ସେଟା କେବେ ହେଲା ଟିକେ କହେବ ଟିକେ ବୋଲୁଛେ। ସେଟା ବୋଇଲେ? ସେ ନୁନୁ କେବେ ହେଲା ଟିକେ କହେବ ବୋଲୁଛେ। ଆଜ୍ଞା ମାନେ ହସି ଦଉଛନ୍। ହଁ। ନୁନୁ ବୋଇଲେ କାଣା ଗୋ? ଏ ମା, ନୁନୁ ବୋଲେ ତାର ଘତାର ନା ନାଇଁ ଧରେ, ନଖକେ କହୁଛେ। ଓ ଆଙ୍ଗୁଠ ମାନେ ତ କହେଲ। ହଏ। ଇ ନଖ ମାନେ କେତେ ଦିନ ହେଇଥିଲା ବୋଲଛନ୍? ହଁ, ହଁ। ଏ ମା, 210 ଦିନରେ ନଖ। କେନ୍ ପୁରାଣ ଅଛି ଟିକେ କହେବ? କେନ୍ ପୁରାଣରେ ଅଛେ? ହଏ, ହଏ। ଅମୂଲ୍ୟ ରତ୍ନ ନିଧିରେ ଅଛି ସ୍ଥିତ। ହଁ। ଫେର ବି ଅଛଇ ବିରାଟ ଗୀତାରେ। ଦୁଇ ପୁରାଣକେ ଯେନ୍‌କେ ନୁରବ ପାଏବ ନନି। ହଁ। ଛୁଆ ଯେତେବେଲେ ମାର ଗର୍ଭରେ ତିଆର ହେସି, ହଁ। କେନ୍‌ଟା କେତେ କେତେ ଦିନ ହେଇଥିଲା ଯେ? ହଁ। ଅମୂଲ୍ୟ ରତ୍ନ ଗୀତାରେ ବି ଲେଖା ହେଇଛେ, ହଁ। ବିରାଟ ଗୀତାରେ ଲେଖା ହେଇଛେ। ହଁ, ହଁ। ଆଗୋ ଆବର ଅଛଇ ବିରାଟ ଗୀତାରେ, ନଣନ୍ଦେ ଲୋ, ମୁଇଁ ତ 7 ମାସେ କନି ଶେଷ। ହଁ, ହଁ। ମଞ୍ଜୁଷାଟା ଭାସି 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 ଯାଇଛେ ନନି। କେନକେ ଯାଇଛେ? କେନକେ ଯାଇଛେ? ହଁ, ହଁ। ଏ ମା 84 ଯୋଜନ ଗନି ମା ପଦ୍ମ ବନେ ପହଞ୍ଚିନି ଗୋ, ପଦ୍ମ ବନେ ପହଞ୍ଚିନି। 84 ଯୋଜନ ଗନି ମା ପଦ୍ମ ବନେ ପହଞ୍ଚିନି ଗୋ, ପଦ୍ମ ବନେ ପହଞ୍ଚିନି। ବୃଷଭାନୁ ରାଜା ନେଲେ ପୁଣ ଲୋ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର ମାମୁଁ ଶୁଣ। ହେଥିର୍ ଲାଗି ଲୁକେ କହେସନ୍ ବହେନ୍, ହଁ। ବଞ୍ଝାର ଧନ ବଞ୍ଝା ଖାଏସି ବୋଲସନ୍। କେନ୍ତା? ନନି। ଓ! ହେଥିର୍ ଲାଗି ଲୁକେ କହେସନ୍, ହଁ, ହଁ। ବଞ୍ଝାର ଧନ ବଞ୍ଝା ଖାଏସି ବୋଲସନ୍। କେନ୍ତା? ମୁଇଁ ନି କହେବାର୍ କିବା ଆଜ୍ଞା ମାନେ ନି କହେବାର୍। ହଁ, ହଁ। ମା ବହେନ୍ ନି କହେବାର୍। ହଁ। ପୁରାଣ ପ୍ରମାଣ ଦଉଛେ। ହଁ, ହଁ। ବଞ୍ଝାର ଧନ ବଞ୍ଝା ଖାଏସି ବୋଲିକରି। ହଁ। ନନି, ମୋର୍ ମା ବାପା ତ ବଞ୍ଝା ମାନେ ଥିଲେ। ହଏ, ହଏ। ବ୍ରହ୍ମାକେ ବର ମାଗିକିରି ମତେ ପାଇଥିଲେ। ପାଇଥିଲେ। ଯେତେବେଳେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହ୍ଲେଇ ଦେଇଛନ୍, ହଁ, ହଁ। ଏଇ ସମୟରେ ବୃଷଭାନୁ ଚଞ୍ଚଳା ବି, ହଁ, ବଞ୍ଝା ମାନେ ନେଇକିରି ଅଛନ୍। ବଞ୍ଝା ମାନେ ଅଛନ୍। ଯେତେବେଳେ ବଞ୍ଝା ମାନେ ନେଇକିରି ଅଛନ୍, ହଁ, ହଁ। ଅନେକ ଋଷି ମୁନି ମାନକେ ଡକେଇକିରି କାଁ କରିଛନ୍? କାଣା କରିଛନ୍? ଆଜ୍ଞା ମାନେ ଯେନ୍ତା ଅନେକ ଲୋକ ବାକକେ ଡାକିକରି ଗୁଟେ ଦୁର୍ଗା ପୂଜା କରୁଛନ୍, ହଁ, ହଁ। ସେନ୍ତା ମୋର୍ ମା ବୁଆ ବି ଅନେକ ଋଷି ମୁନି ମାନକେ ଡକେଇକରି, ହଁ, ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଥିଲେ। ହଁ, ହଁ। ପୁଅ ଝିଅର ନିମନ୍ତେ ସେମାନେ ଗୁଟେ ଯଜ୍ଞ କରୁଥିଲେ। ହେନ୍ତା କେ? ଋଷି ମୁନି ବୋଇଲେ, ପଦ୍ମ ବନକେ ଯା, ପଦ୍ମ ପୁଷ୍ପ ଆନବ, ହଁ, ହଁ। ତାପରେ ତୁମର ଯଜ୍ଞ ଆରମ୍ଭ କରମା ବୋଲଛନ୍। ହଁ। ଯେତେବେଲେ ବୃଷଭାନୁ ଚଞ୍ଚଳା ପଦ୍ମ ବନକେ ପଦ୍ମ ପୁଷ୍ପ ନେଇ ଯାଇଛନ୍, ଯାଇଛନ୍। ଏଇ ସମୟରେ ଯେନ୍ ମଞ୍ଜୁଷାରେ ମତେ ଉହ୍ଲେଇ ଦେଇଥିଲେ ବୁହେନ୍, ହଁ। ମଞ୍ଜୁଷାଟା ଫାଟିକି କାଁ କରିଛେ ନନି? କାଁ କରିଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକିରି କୁଆଁ କୁଆଁ ଶବ୍ଦ କରୁଛେ। ଇମା, କୁଆଁ କୁଆଁ ବେଲେ? ଗୁଟେ ଛୁଆ ଜନମ ହେଲେ ଯେନ୍ତା ରାବ ଦସି ଆବାଜ କରସି, ସେ ଭଳି ଆବାଜ କରୁଛେ। ହଁ, ହଁ। ବୃଷଭାନୁ ଚଞ୍ଚଳା ଭାବିଲେ, ହଁ। ଆମେ ଯେନ୍ ପୁଅ ଝିଅ ଲାଗି ଯଜ୍ଞ କରୁଥିନା, ହଁ। ଯଜ୍ଞ କର୍ମା କେଥିର୍ ଲାଗି? ହଁ। ଭଗବାନ ଏଗିରି ଆମକେ ଝିଅଟେ ଦେଇଛେ ବୋଇଲେ ବୁହେନ୍, ହଁ। ସେଇ ପଦ୍ମ ପୁଷ୍ପରୁ ମତେ ନେଲେ, ହଁ। ଆଉ ସେମାନେ ମତେ ପାଲିତ ଝି କରି କରି ରଖିଥିଲେ। ହଁ। ସୁପକ ଏବଂ ସୁପ୍ରଭା ହଉଛନ୍ ମୋର୍ ଜନ୍ମଦାତ୍ରୀ ମା ବାପା, ହଁ। ବୃଷଭାନୁ ଚଞ୍ଚଳା ହଉଛନ୍ ମୋର୍ ପାଳିତ ମା ବାପା, ନେଇକିରି ପୁଷି ପାଲିକିରି ବଡ଼ କରିଥିଲେ। ହିନାରେ ବହୁରେ, ହଁ। ତୁମକୁ ନେଲେ ତ ନେଲେ, ସେମାନେ ପୁଷି ପାଲି କେତେ ଦିନ ରଖିଥିଲେ ଟିକେ କହେବ? ଅଦ୍ୟରୟନୀରେ ହେଉଥିବା ଦଣ୍ଡନୃତ୍ୟରେ ମାନେ ମୁଗ୍ଧ ହେଇ, ହଁ। ବୋଲେ ଆମର ସେ ଭାଇ ଜଣେ ମେଣ୍ଡଲ ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖବାନ୍। ହରି ବୋଲ। ତାଙ୍କର ସବୁବେଳେ କଳାରେ ମନ ଥୋବଲାନ୍ ଦେଖବାନ୍। ହରି ବୋଲ। ସେ ଭାଇ ରିକ୍ୱେଷ୍ଟ କରିଛନ୍, ମହରା ଟିକେ କହେବେ ବୋଲଛନ୍, ମହରା। ଠିକ୍ ଅଛେ ଭାଇ, ଆଜ୍ଞା ମାନେ ତ ନିଜେ କର୍ତ୍ତା ଆଜ୍ଞା, ଆପଣଙ୍କର ଆଜ୍ଞା ମାନେ ଆପଣ ବି କମିଟିରେ ଆସେ। ମୋର୍ ପେଣ୍ଟିଂ ସାଲ୍କେ ଯାଇକରି ମତେ ମନା କରିଛନ୍। ହଏ, ନେ। ମତେ ବାରମ୍ବାର ଯାଇକରି କହିଛନ୍ ଭାଇ, ମନ ଦୁଃଖ ନି କରନ୍, ଗାଏମା ତଥାପି ଦେଖମା, ଚେଷ୍ଟା କରମା। ମତେ ବାରମ୍ବାର ମନା କରିଛନ୍, ଦେଖୁନ୍ ଆଜ୍ଞା, ତାଙ୍କର ମେଲଛା, ସେମାନେ ମତେ ଯାହା କହିଛନ୍ ତାହା ମାନମି। ସେଥିଲାଗି ମୁଇଁ କହି କରି କହୁଛେଁ, ଯାହା କହିଛନ୍ ତାହା ମାନମି, ତାଙ୍କର ଆଦେଶ। କାଏଁଥିର୍ ଲାଗି ସେମାନେ ମତେ ପଇସା ଦଉଛନ୍। ହଁ। ତାଙ୍କର କଥା ମାନିକରି କହେମି ଏକା। ହଏ, ହଏ। ତାପରେ ଡେଞ୍ଜର ବି ଅଛେ ଆଜ୍ଞା। ତାପରେ ଡେଞ୍ଜର ଅଛେ, ଯଦି ମହରା ଖାଏଁ ଆକ୍ଚୁଆଲି ମରି ମୁରା ଗଲେ କିଏ ଦାୟୀ ହେବା? ନାଇଁ ଆଜ୍ଞା। ବାଇଚାନ୍ସ ମରି ବି ଯାଏଁ ତ? ତ ନେଲେ ତ ନେଲେ, ହଏ, ହଏ। କେତେ ଦିନ ତକ ମତେ ସେମାନେ ରଖିଥିଲେ। ହଏ, ହଏ। ଏ ମା ବୟସ ହେଲା 15 ମା, ଏ ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମା, ହେ ନପୁଂସକ ବରେ ବର। ଆଜ୍ଞା ମାନେ ମତେ ଭକୁଆ ବନେଇ ଦଉଥିବେ। କେନ୍ତା? ଆମେ ତ ଡନ୍ ନି ଦେଖବାର୍। ହଁ। ଏବେ ମନ୍ଦିର ପ୍ରତିଷ୍ଠାକେ ବିପିନ ଜାଲକେ ଆନିଥିନୁ। ହଁ। ବୁଆ ଗୋ ରାଧା ବାହାରିଛେ ଯେ, ହଁ। ରାଧା ପରେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବରଣମାଳ ଦେଇଛେ। ହଁ। ଯେ କି ସୃଷ୍ଟିକର୍ତ୍ତା। ହଏ। ସେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବିହା ହେଇଛେ। ହଁ। ଯେ ରାଧା ବୁଝଉଛନ୍ ବୋଲୁଥିବେ। ହଁ, ହଁ। କିନ୍ତୁ କାଏଁଥିର୍ ଲାଗି ମୁଇଁ ଚନ୍ଦ୍ରସେନାକେ ବରଣମାଳ ଦେଇଥିନି? କାଏଁଥିର୍ ଲାଗି ଦେଇଥିଲ? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଲସେନୀ ରୂପ ଧାରଣ କରିଥିନି। ହଁ, ହଁ। ବ୍ରହ୍ମାଙ୍କର ପୁଅ ମନୁ ଋଷି ଯେତେବେଲେ ଗଙ୍ଗା କୂଳେ ତପସ୍ୟା କରିଛନ୍, ହଁ, ହଁ। ମୁଇଁ ଯେତେବେଲେ ଗଙ୍ଗାକେ ଗାଧବାର୍ ଲାଗି ଯାଇଛେଁ, ହଁ। ମୋର୍ ରୂପ ଯୌବନ ଚେହେରାକେ ଦେଖିକିରି ମନୁ ଋଷି ସହି ନି ପାରଲେ। ସହି ନି ପାରଲେ। ଆଉ ତାକର ତପସ୍ୟାକେ ଭଙ୍ଗ କରିକିରି ନନି, ହଁ, ହଁ। ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ। ହଁ, ହଁ। ସେନୁ ମୁଇଁ ମନୁ ଋଷିକେ କହିଥିଲି, କାଁ ବୋଲିକିରି? ତମେ ଗୁଟେ ବାପ ତୁଲ୍ୟ ଋଷି, ହଁ। ମୁଇଁ ତମର ଝି ସମାନ ଲୋକ, ହଁ। ମତେ ତୁମେ ଶୃଙ୍ଗାର ମାଗୁଛ। ହଁ। ଯ, ଯ, ମୋର ଅଭିଶାପ ନିଅ। ଆର ଜନ୍ମରେ ଦ୍ୱାପର ଯୁଗରେ ତୁମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ଆକାରରେ ଜନ୍ମ ହେବ ବୋଲିଥିଲି। ହଁ, ହଁ। ସେନୁ ମତେ ମନୁ ଋଷି କହିଥିଲେ, ହଁ। ତୁଇ ଯଦି ଦ୍ୱାପର ଯୁଗରେ ମତେ ନପୁଂସକ ବନାଲୁ, ହଁ। ନପୁଂସକ ଲୋକେ କେହି ବି ପତିର ପରେ ବରଣ ମାଲ ନାଇଁ ଦିଅନ୍। ନି ଦିଅନ୍। ମୋର୍ ଜୀବନକେ ବେକାର କରିଦେଲୁ ବୋଇଲେ। ହଏ। ମୁଇଁ ବି ଗୁଟେ ଋଷି। ହଁ। ଋଷି ବାକ୍ୟ ଟଲି ନି ଯା, ଅଟଲ ହେ। ହଁ। ତୁଇ ବି ଦ୍ୱାପର ଯୁଗ ମୋର ଅଭିଶାପ ନେ। ହଁ। ତୁଇ ବି ଦ୍ୱାପର ଯୁଗେ ରାଧା ହେଇକିରି ଜନ୍ମ ହେଇଥିବୁ। ହଏ, ହଏ। ଆଉ ତୁଇ ବି ନାଚିକିରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲିଥିଲେ। ହଁ, ହଁ। କେବଲ ବରଣମାଲ ଦେଇଥିନି ସତ୍। ହଁ। ବେଦି ସାଲେ ବସିକିରି ବିହା ନି ହେଇ, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ି। ନି ପଡ଼ି। ଆଉ ଚନ୍ଦ୍ରସେନାର ମାହାଜି ରାଧା ନାଇଁ ସେ, ହଁ। କିବା ରାଧାର ଘଇତା ବି ଚନ୍ଦ୍ରସେନା ନାଇଁ ସେ। ହେନ୍ତା କଥା ନାଇଁ ସେ ରେ ବହୁରେ। ନାଁ ଥିଲା କାନ୍ତି ଶୋଭା, ରାଧା ନାଁ ଡାକିଦେଲା ଟିକେ କହେବ। ଯେତେବେଲେ 12ଟା ଭଉଣୀ ଜନ୍ମ ହେଇଥିନୁ, ହଏ, ହଏ। ନାଁ ତ ଥିଲା କାନ୍ତି ଶୋଭା, ହଁ, ହଁ। ରାଧା ନାଁଟେ କିଏ ଦେଲା ବୋଲଛନ୍? ହଏ, ହଏ। ଏ ମା, ରାଧା ନାମ ନାରଦ ଯେ ଦେଲେ ଟିଏ ଥର ନଣନ୍ଦେ ମୋର, ଶୁଣ ଶୁଣ ମୋର୍ ଜନ୍ମ ଉତ୍ତର। ଇହାଦେକେ ମୋର୍ ଜନ୍ମଟା ହେଲାନ ନି? ନାଇଁ ହେଲା, ନାଇଁ ହେଲା। କାଣା ନି ହେଲା? ଇଟା ଜନ୍ମଟା କେନ୍ ପୁରାଣ ଅଛି ଟିକେ କହେବ ଟିକେ। କେନ୍ ପୁରାଣ ଅଛେ? ଓଏ, ଓଏ। ଏ ମା, ଯଦେବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। ହେ ଯଦେବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। 84 ପୃଷ୍ଠାରେ ପ୍ରମାଣ ଲୋ ନଣନ୍ଦେ ଶୁଣ। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। କେଡ଼େ ରଙ୍ଗେ କୁସ୍ତକ ସାଜି ଥିଲା ରେ ମନ ଭାଙ୍ଗିଗଲା। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ହଁ, ହଁ। ମଞ୍ଜୁଷାଟା ଭାସି ଭାସି, ଭାସି ଭାସି, ଭାସି ଭାସି ଯାଇଛେ ନନି। କେନ୍ କେ ଯାଇଛେ? କେନ୍ କେ ଯାଇଛେ? ହଁ, ହଁ। ଏ ମା, 84 ଯୋଜନ ଗନି ମା, ପଦ୍ମ ବନେ ପହଞ୍ଚିନି ଗୋ, ପଦ୍ମ ବନେ ପହଞ୍ଚିନି। 84 ଯୋଜନ ଗନି ମା, ପଦ୍ମ ବନେ ପହଞ୍ଚିନି ଗୋ, ପଦ୍ମ ବନେ ପହଞ୍ଚିନି। ବୃଷଭାନୁ ରାଜା ନେଲେ ପୁଣ ଲୋ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁଁ ଶୁଣ। ହେଥିର୍ ଲାଗି ଲୁକେ କହେସନ୍ ବହେନ୍, ହଁ, ହଁ। ବଞ୍ଝାର୍ ଧନ୍ ବଞ୍ଝା ଖାଏସି ବୋଲସନ୍। କେନ୍ତା? ନନି। ଓ! ହେଥିର୍ ଲାଗି ଲୁକେ କହେସନ୍। ହଁ, ହଁ। ବଞ୍ଝାର୍ ଧନ୍ ବଞ୍ଝା ଖାଏସି ବୋଲସନ୍। କେନ୍ତା? ମୁଇଁ ନି କହେବାର୍ କିବା ଆଜ୍ଞା ମାନେ ନି କହେବାର୍। ହଁ, ହଁ। ମା ବହେନ୍ ନି କହେବାର୍। ହଁ। ପୁରାଣ ପ୍ରମାଣ ଦଉଛେ। ହଁ, ହଁ। ବଞ୍ଝାର୍ ଧନ୍ ବଞ୍ଝା ଖାଏସି ବୋଲିକିରି। ହଁ। ନନି, ମୋର୍ ମା ବାପା ତ ମୋ ବଞ୍ଝା ମାନେ ଥିଲେ। ହଏ, ହଏ। ବ୍ରହ୍ମାକେ ବର ମାଗିକିରି ମତେ ପାଇଥିଲେ। ପାଇଥିଲେ। ଯେତେବେଲେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହ୍ଲେଇ ଦେଇଛନ୍, ହଁ, ହଁ। ଏଇ ସମୟରେ ବୃଷଭାନୁ ଚଞ୍ଚଳା ବି ହଁ। ବନ୍ଝା ମାନ୍ଝା ନେଇକିରି ଅଛନ୍। ବନ୍ଝା ମାନ୍ଝା ନେଇକି ଅଛନ୍। ଯେତେବେଲେ ବନ୍ଝା ମାନ୍ଝା ନେଇକିରି ଅଛନ୍, ହଁ, ହଁ। ଅନେକ ଋଷି ମୁନି ମାନକେ ଡକେଇକରି କାଏଁ କରିଛନ୍? କାଣା କରିଛନ୍? ଆଜ୍ଞା ମାନେ ଯେନ୍ତା ଅନେକ ଲୋକ ବାକକେ ଡାକିକରି ଗୁଟେ ଦୁର୍ଗା ପୂଜା କରୁଛନ୍। ହଁ, ହଁ। ସେନ୍ତା ମୋର୍ ମା ବୁଆ ବି ଅନେକ ଋଷି ମୁନି ମାନକେ ଡକେଇକରି, ହଁ, ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଥିଲେ। ହଁ, ହଁ। ପୁଅ ଝିଅର ନିମନ୍ତେ ସେମାନେ ଗୁଟେ ଯଜ୍ଞ କରୁଥିଲେ। ହେନ୍ତା କେ? ଋଷି ମୁନି ବୋଇଲେ, ପଦ୍ମ ବନକେ ଯା, ପଦ୍ମ ପୁଷ୍ପ ଆନବ, ହଁ, ହଁ। ତାପରେ ତୁମର ଯଜ୍ଞ ଆରମ୍ଭ କରମା ବୋଲଛନ୍। ହଁ। ଯେତେବେଲେ ବୃଷଭାନୁ ଚଞ୍ଚଳା ପଦ୍ମ ବନକେ ପଦ୍ମ ପୁଷ୍ପ ନେଇ ଯାଇଛନ୍। ଯାଇଛନ୍। ଏ ସମୟରେ ଯେନ୍ ମଞ୍ଜୁଷାରେ ମତେ ଓହଲେ ଦେଇଥିଲେ ବୁହେନ୍, ହଁ। ମଞ୍ଜୁଷାଟା ଫାଟିକି କାଏଁ କରିଛନ୍ ନି? କାଁ କରିଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକିରି କୁଆଁ କୁଆଁ ଶବ୍ଦ କରୁଛେ। ଏ ମା, କୁଆଁ କୁଆଁ ବେଲେ? ଗୁଟେ ଛୁଆ ଜନମ ହେଲେ ଯେନ୍ତା ରାବ ଦଶି ଆବାଜ କରସି, ସେ ଭଳିଆ ଆବାଜ କରୁଛେ। ହଁ, ହଁ। ବୃଷଭାନୁ ଚଞ୍ଚଳା ଭାବିଲେ, ହଁ। ଆମେ ଯେନ୍ ପୁଅ ଝିଅ ଲାଗି ଯଜ୍ଞ କରୁଥିନା, ହଁ। ଯଜ୍ଞ କର୍ମା କେଥିର୍ ଲାଗି? ହଁ। ଭଗବାନ ଏଗିରି ଆମକେ ଝିଅଟେ ଦେଇଛେ ବୋଇଲେ ବୁହେନ୍, ହଁ। ସେଇ ପଦ୍ମ ପୁଷ୍ପରୁ ମତେ ନେଲେ, ହଁ। ଆଉ ସେମାନେ ମତେ ପାଲିତ ଝି କରି କରି ରଖିଥିଲେ। ହଁ। ସୁପକ ଏବଂ ସୁପ୍ରଭା ହଉଛନ୍ ମୋର୍ ଜନ୍ମଦାତ୍ରୀ ମା ବାପା, ହଁ। ବୃଷଭାନୁ ଚଞ୍ଚଳା ହଉଛନ୍ ମୋର୍ ପାଳିତ ମା ବାପା ନେଇକିରି ପୁଷି ପାଲିକିରି ବଡ଼ କରିଥିଲେ। ହିନା ରେ ବହୁ ରେ, ହଁ। ତୁମକୁ ନେଲେ ତ ନେଲେ, ସେନେ ପୁଷି ପାଲି କେତେ ଦିନ ରଖିଥିଲେ ଟିକେ କହେବ? ଅଦ୍ୟରୟନୀରେ ହେଉଥିବା ଧନ୍ୟତ୍ରରେ ମାନେ ମୁଗ୍ଧ ହେଇ, ହଁ। ବୋଲେ ଆମର ସେ ଭାଇ ଜଣେ ମେଣ୍ଡଲ ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି, ବୋଲାନ୍ ଦେଖବାନ। ହରି ବୋଲ। ତାଙ୍କର ସବୁବେଳେ କଳାରେ ମନ ଥୋବଲାନ୍ ଦେଖବାନ। ହରି ବୋଲ। ସେ ଭାଇ ରିକ୍ୱେଷ୍ଟ କରିଛନ୍, ମୋହରା ଟିକେ କହେବେ ବୋଲଛନ୍, ମୋହରା। ଠିକ୍ ଅଛେ ଭାଇ, ଆଜ୍ଞା ମାନେ ତ ନିଜେ କର୍ତ୍ତା ଆଜ୍ଞା, ଆପଣଙ୍କର ଆଜ୍ଞା ମାନେ ଆପଣ ବି କମିଟିରେ ଆସେ। ମୋର୍ ପେଣ୍ଟିଂ ସାଲ୍କେ ଯାଇକରି ମତେ ମନା କରିଛନ୍। ହଏ, ନେ। ମତେ ବାରମ୍ବାର ଯାଇକରି କହିଛନ୍, ଭାଇ ମନ ଦୁଃଖ ନି କରନ୍, ଗାଏମା ତଥାପି ଦେଖମା, ଚେଷ୍ଟା କରମା। ମତେ ବାରମ୍ବାର ମନା କରିଛନ୍, ଦେଖୁନ୍ ଆଜ୍ଞା, ତାଙ୍କର ମେଲଛା, ସେମାନେ ମତେ ଯାହା କହିଛନ୍ ତାହା ମାନମି। ସେଥିଲାଗି ମୁଇଁ କହି କରି କହୁଛେଁ, ଯାହା କହିଛନ୍ ତାହା ମାନମି, ତାଙ୍କର ଆଦେଶ। କାଏଁଥିର୍ ଲାଗି ସେମାନେ ମତେ ପଇସା ଦଉଛନ୍। ହଁ। ତାଙ୍କର କଥା ମାନିକରି କହେମି ଏକା। ହଏ, ହଏ। ତାପରେ ଡେଞ୍ଜର ବି ଅଛେ ଆଜ୍ଞା। ତାପରେ ଡେଞ୍ଜର ଅଛେ, ଯଦି ମୋହରା ଖାଏଁ ଆକ୍ଚୁଆଲି ମରି ମୁରା ଗଲେ କିଏ ଦାୟୀ ହେବା? ନାଇଁ ଆଜ୍ଞା। ବାଇଚାନ୍ସ ମରି ବି ଯାଏଁ ତ? ତ ନେଲେ ତ ନେଲେ, ହଏ, ହଏ। କେତେ ଦିନ ତକ ମତେ ସେମାନେ ରଖିଥିଲେ। ହଏ, ହଏ। ଏ ମା ବୟସ ହେଲା 15 ମାଇ, ଏ ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମାଇ, ହେ ନପୁଂସକ ବରେ ବର। ଆଜ୍ଞା ମାନେ ମତେ ଭକୁଆ ବନେଇ ଦଉଥିବେ। କେନ୍ତା? ଆମେ ତ ଡନ୍ ନି ଦେଖବାର୍। ହଁ। ଏବେ ମନ୍ଦିର ପ୍ରତିଷ୍ଠାକେ ବିପିନ ଜାଲକେ ଆନିଥିନୁ। ହଁ। ବୁଆ ଗୋ ରାଧା ବାହାରିଛେ ଯେ, ହଁ। ରାଧା ପରେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବରଣମାଲ ଦେଇଛେ। ହଁ। ଯେ କି ସୃଷ୍ଟିକର୍ତ୍ତା, ହଏ। ସେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବିହା ହେଇଛେ। ହଁ। ଯେ ରାଧା ବୁଝଉଛନ୍ ବୋଲୁଥିବେ। ହଁ, ହଁ। କିନ୍ତୁ କାଏଁଥିର୍ ଲାଗି ମୁଇଁ ଚନ୍ଦ୍ରସେନାକେ ବରଣମାଲ ଦେଇଥିନି? କାଏଁଥିର୍ ଲାଗି ଦେଇଥିଲେ? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଲସିନୀ ରୂପ ଧାରଣ କରିଥିନି। ହଁ, ହଁ। ବ୍ରହ୍ମାଙ୍କର ପୁଅ ମନୁ ଋଷି ଯେତେବେଲେ ଗଙ୍ଗା କୂଳେ ତପସ୍ୟା କରିଛନ୍, ହଁ, ହଁ। ମୁଇଁ ଯେତେବେଲେ ଗଙ୍ଗାକେ ଗାଧବାର୍ ଲାଗି ଯାଇଛେଁ, ହଁ। ମୋର୍ ରୂପ ଯୌବନ ଚେହେରାକେ ଦେଖିକିରି ମନୁ ଋଷି ସହି ନି ପାରଲେ। ସହି ନି ପାରଲେ। ଆଉ ତାକର ତପସ୍ୟାକେ ଭଙ୍ଗ କରିକିରି ନନି, ହଁ, ହଁ। ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ। ହଁ, ହଁ। ସେନୁ ମୁଇଁ ମନୁ ଋଷିକେ କହିଥିଲି, କାଁ ବୋଲିକିରି? ତମେ ଗୁଟେ ବାପ ତୁଲ୍ୟ ଋଷି, ହଁ। ମୁଇଁ ତମର ଝି ସମାନ ଲୋକ, ହଁ। ମତେ ତୁମେ ଶୃଙ୍ଗାର ମାଗୁଛ, ହଁ। ଯ ଯ ମୋର ଅଭିଶାପ ନିଅ। ଆର ଜନ୍ମରେ ଦ୍ୱାପର ଯୁଗରେ ତୁମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ଆକାରରେ ଜନ୍ମ ହେବ ବୋଲିଥିଲି। ହଁ, ହଁ। ସେନୁ ମତେ ମନୁ ଋଷି କହିଥିଲେ, ହଁ। ତୁଇ ଯଦି ଦ୍ୱାପର ଯୁଗରେ ମତେ ନପୁଂସକ ବନାଲୁ, ହଁ। ନପୁଂସକ ଲୋକେ କେହି ବି ପତିର ପରେ ବରଣମାଲ ନାଇଁ ଦିଅନ୍। ନି ଦିଅନ୍। ମୋର୍ ଜୀବନକେ ବେକାର କରିଦେଲୁ ବୋଇଲେ। ହଏ। ମୁଇଁ ବି ଗୁଟେ ଋଷି। ହଁ। ଋଷି ବାକ୍ୟ ଟଲି ନି ଯା, ଅଟଲ ହେ। ହଁ। ତୁଇ ବି ଦ୍ୱାପର ଯୁଗ ମୋର ଅଭିଶାପ ନେ। ହଁ। ତୁଇ ବି ଦ୍ୱାପର ଯୁଗରେ ରାଧା ହେଇକିରି ଜନ୍ମ ହେଇଥିବୁ। ହଏ, ହଏ। ଆଉ ତୁଇ ବି ନାଚିକିରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲିଥିଲେ। ହଁ, ହଁ। କେବଳ ବରଣମାଲ ଦେଇଥିନି ସତ୍। ହଁ। ବେଦି ସାଲେ ବସିକିରି ବିହା ନି ହେଇ, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ି। ନି ପଡ଼ି। ଆଉ ଚନ୍ଦ୍ରସେନାର ମାହାଜି ରାଧା ନାଇଁ ସେ, ହଁ। କିବା ରାଧାର ଘଇତା ବି ଚନ୍ଦ୍ରସେନା ନାଇଁ ସେ। ହେନ୍ତା କଥା ନାଇଁ ସେ ରେ ବହୁରେ। ନାଁ ଥିଲା କାନ୍ତି ଶୋଭା, ରାଧା ନାଁଟା କେ ଦେଲା ଟିକେ କହେବ। ଯେତେବେଲେ 12ଟା ଭଉଣୀ ଜନ୍ମ ହେଇଥିନୁ, ହଏ, ହଏ। ନାଁ ତ ଥିଲା କାନ୍ତି ଶୋଭା, ହଁ, ହଁ। ରାଧା ନାଁଟେ କିଏ ଦେଲା ବୋଲଛନ୍? ହଏ, ହଏ। ଏ ମା ରାଧା ନାମ ନାରଦ ଯେ ଦେଲେ, ଟିଏ ଥର ନଣନ୍ଦେ ମୋର, ଶୁଣ ଶୁଣ ମୋର୍ ଜନ୍ମ ଉତ୍ତର। ଇହାଦେ ମୋର୍ ଜନ୍ମଟା ହେଲାନ ନି। ନାଇଁ ହେଲା। ହେଲା, ନାଇଁ ହେଲା। କାଣା ନି ହେଲା? ଇଟା ଜନମଟା କେନ୍ ପୁରାଣ ଅଛି ଟିକେ କହେବ ଟିକେ? କେନ୍ ପୁରାଣ ଅଛେ? ଓଏ, ଓଏ। ଏ ମା ଯଯାବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। ହେ ଯଯାବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। 84 ପୃଷ୍ଠାରେ ପ୍ରମାଣ ଲୋ ନଣନ୍ଦେ ଶୁଣ। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। କେଡ଼େ ରଙ୍ଗେ କୁସ୍ତକେ ସାଜିଥିଲା ରେ ମନ ଭାଙ୍ଗିଗଲା। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈ ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା।